ବାହାରଲୁନ ପୁରୀ ଯିବାର୍ ଲାଗି। ଦେଖୁନ୍, ମୋର୍ ମୁହଁ କାନ୍ କେନ୍ତା ଦିଶୁଛେ ଯେ ପୁରା। ପୁରୀରେ ଫେର୍ ପଟମା। ଇଟା ଗୁଟେ ଲଜ୍‌ଟେ ଫେର୍ ଭଡ଼ା ନେଲୁ, ଇଟା ବଡ଼ଦାଣ୍ଡ ପାଖେନ, ବେଲେ ସେନ ଇଟା ଅଛୁ। ଗୁଡ୍ ନାଇଟ୍ ଫ୍ରେଣ୍ଡ, ସକାଲୁ ଫେର୍ ଭେଟ୍ ପଡ଼ମା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆମେ ପୁରୀରେ ଅଛୁଁ। ଏବେ ଗଧା ପଧା କରିକରି ସମସ୍ତେ ଇଟା ବାହାରମୁ। ଇଟା ଦୁଇ ବାବୁଜୀ ଶୁଇଛନ୍ ତାଲି, ମୁଇଁ ଯାଉଛେଁ ଗାଧି। ଗାଧି କରି ଆସଲେ ବାହାରମି ଆପଣଙ୍କ ସାଙ୍ଗେ। ଇଟା ଆମର CRP ଦିଦି ମାନେ ଇଟା ସମସ୍ତେ ଏଠାନ ଅଛନ୍। ସମସ୍ତେ ଇଟା ଉଠୁଛନ୍ ଏଛେନ୍। ହାଏ। ସମସ୍ତେ ରେଡ଼ି ହଉଛୁ, ବାହାରମୁ ଆଉ ଯିମୁ ମନ୍ଦିର। ଚାଲ ମନ୍ଦିର ଯିମା, ଆମେ ଗାଧସି ତାଲି, ଆପଣଙ୍କ ସାଙ୍ଗେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଇଟା ଗାଧି କରି ପଲେଇ ଆଇଲିନ। ଗାଧି କରି ପୁରା ରେଡ଼ି ଦେଖୁନ୍। ଗାଧି କରି ରେଡ଼ି କଲା ଆଉ ଇଟା ବାଲକୋନିକେ ଟିକେ ଆସିଛେଁ। ରାତି କାଣା ହେଲା କି ବହୁତ ଅସୁବିଧା ହେଇଗଲା, ଲଜ୍‌ର ବହୁତ ଅସୁବିଧା ହେଲା ବେଲକେ ଗୁଟେ କ୍ୱାର୍ଟରରେ ଏକା ପୁରା ରହିଗଲୁ ସମସ୍ତେ। ଆଡ଼ଜଷ୍ଟ କରବାକେ ଏକା ପଡ଼ବା। ଆଉ ଟିକଟ୍ କାଣା କହେବେ, ଟିକଟ୍‌ର ଦଶା, ଟିକଟ୍ ଆଜି ବି ଏକା ନି ମିଲଲା, ଫେର୍ ରାତି ବସ୍ କରାହେଇଛେ, ବସ୍ ଥି ଏକା ଯିମୁ। ଆଉ ଟିକଟ୍ ଏବେ କାଣା ହଉଛେ, ଅନଲାଇନ୍ ଟିକଟ୍ ମାନେ କରାହଉଛେ, ବେଲେ ଆମେ କାଁ କଲୁ, ବେଲେ ଆଗକେ ଯିବାର ଅଛି କି ନାଇଁ ବୋଲି ଦେଖିକରି ଆମେ ତାର୍ ମାନେ ଟିକଟ୍ ନି କାଟିନ, ବେଲେ ଟିକଟ୍‌ର ଏତେ ଅସୁବିଧା ହେଲା ଯେ ନି କହୁନ ପୁରା। କେତେ କଷ୍ଟେ ଟିକଟ୍ କରାହେଇଛେ, ଦେଖୁନ୍ କେନ୍ତା କେନ୍ତା ହଉଛେ, ଗଲେ ତ ମୁଇଁ ଆପଣମାନଙ୍କୁ ସବୁ ଦେଖଉଛେଁ ବି। ଆଉ ଏଛେନ୍ ଯିମୁ ଆମେ ମନ୍ଦିର୍, ମନ୍ଦିର୍ ଗଲା ପରେ ତାପରେ ଯିମୁ ସମୁଦ୍ର, ସମୁଦ୍ରରେ କେନ୍ତା କେନ୍ତା ଲହଡ଼ି ଭାଙ୍ଗମୁ, କାଣା କର୍ମୁ, ଆପଣଙ୍କୁ ଦେଖଉଛେଁ। ମନ୍ଦିର୍। ଆମେ ସମସ୍ତେ ଇଟା ମହାପ୍ରଭୁ ଦର୍ଶନ ଲାଗି ଯାଉଛୁଁ, ଆଉ କେତେ ଲାଇନ୍ ଲମ୍ବିଛନ୍ ବି ଦେଖୁନ୍। ଆପଣମାନଙ୍କୁ ଟିକେ ଦେଖଉଛେଁ, ଇଟା ଆନନ୍ଦ ବଜାର, ଯେନ କି ଆମେ ଅବଢ଼ା ଖାଇଛୁ। ଏଇଟା ଦଶହରା ଆମେ ତାମାନେ ସମସ୍ତେ ଏଇଟା ଯାଉଛୁଁ। ଆଉ ଏଛେନ୍ ଯିମୁ ସମୁଦ୍ର ଦେଖମା, ଗାଧମା, ଚାଲୁନ୍ ଯିମା। ଚାଲୁନ୍ ଯିମା। ଇଟା ବୁଇ, ମୁଇଁ ଆଉ ଆଜ୍ଞା କରି ଆସିଛୁଁ। ବାବୁ ନି ଆସିନ, ବାବୁ ମା ମୁଇଁ ନି ଯାଏନ ଘରେ ରହେମି ବଏଲା। ଆଉ ତାର୍ ବଡ଼ାପା ଘରେ ଖାଏବାକେ କହିଦେଇଛୁଁ, ସେ ସେନ ଖାନା ପିନା କରୁଛେ ଆଉ ଘରେ ଅଛେ। ଆଉ ଆମେ ଏତେ ତିନ୍ ଜଣ ଦେଖୁନ୍, ଆପଣମାନଙ୍କର ସାଙ୍ଗେ ପୁରୀର ଶ୍ରୀମନ୍ଦିର ଟିକେ ସେୟାର କଲି, କେନ୍ତା ଲାଗଲା ପ୍ଲିଜ୍ ମତେ। ଗାଧି ସମୁଦ୍ରକେ ଆସିଛୁଁ। ପାଲଟୁ ଚା। ଦେଖ, ଦେଖ, ଦେଖ। ପଛକୁ ପଳେଇ ଯାଅ, ପଛକୁ, ପଛକୁ। ଯାଉଛୁ ଇନ ଇଟା। ଗଦା ପଦା ତ ସବୁ ସରିଲାନ। ମତେ ଇଆଡ଼ୁ ସିଆଡ଼ୁ ଖାଇକେ ଟୋଟାଲି ଭଲ୍ ଲାଗୁଥାଏ। ହେଦିନ ତ ବାନ୍ତି କରି କରି ପୁରା କେନ୍ତା ହେଇଗଲି, ହେଥିର୍ଲାଗି ଆଜି କିଛି ନି ଖାଏ ତେଲିଆଟା, ଖାଲି ଚାଉମିନ୍ ଟିକେ ଖାଇମି ବୋଇଲି, ଚାଉମିନ୍ ଟିକେ ଖାଇଲି ଆଉ ଫ୍ରୁଟି ଟିକେ ପିଇଲି, ଖାଲି ଏତ୍କିନ। ଆଉ ବୁଇ ଇଟା ଖାଉଛେ ବିରି ବରା ଖାଇମି ବଏଲା ବୁଇ, ଆଉ ଆଜ୍ଞା ଖାଇଲେ ପୁରୀ। ଇନୁ ଇଆଡ଼କେ ଆଗ୍କେ କେନ୍କେ ବାହାରଲୁ ଫ୍ରେଣ୍ଡସ୍, ଆପଣମାନଙ୍କୁ ମୁଇଁ ନେକ୍ସଟ ଭିଡ଼ିଓରେ କହେମି। ଆଉ କେନ୍ କେନ୍ ଜାଗାକେ ଯାଉଛୁଁ, କାଣା କାଣା ଦେଖୁଛୁଁ, ଆପଣଙ୍କର ସାଙ୍ଗେ ସବୁ ସେୟାର କରିମି ଫ୍ରେଣ୍ଡସ୍। ନୂଆ ଅଛନ୍ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ଆଉ ଲାଇକ୍ ଟେ କରବା ନି ପାସରିବେ ଆଉ କମେଣ୍ଟ ବକ୍ସରେ ଜଣାବେ।